Hello guys, welcome back to my Graduate Auto Wala channel. I hope you all are well by the grace of God, and you can look at me, I am also fit and fine. ଆଉ ଫ୍ରେଣ୍ଡସ୍, ନୂଆ ବର୍ଷର ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ମୋର୍ ସବୁ ଭିଉଅର୍ସ ମାନକେ, ଯେନ୍ମାନେ ଭବାନୀପାଟଣାରୁ ଦେଖୁଛନ୍, ସେମାନକେ ସବକେ ମୋର୍ ନୂଆ ବର୍ଷର ହ୍ୟାପି ନ୍ୟୁ ଇୟର୍। ଆଉ ଯେନ୍ମାନେ ଆଉଟ୍ ଅଫ୍ ଭବାନୀପାଟଣାରୁ ବି ଦେଖୁଛନ୍, ସବକେ ମୋର୍ happy new year. Show friends, ଇ ବର୍ଷ ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ହେଇକରି ରହିବେ। ଆଉ ଯେତେ ବି ପ୍ରୋବ୍ଲେମ୍ ଥିବା ଆପଣମାନଙ୍କର ଲାଇଫ୍ରେ, ସବୁ ସର୍ଟ ଆଉଟ୍ ହଉ ବୋଲି ମୋର୍ ପ୍ରାର୍ଥନା। ଆଉ ଫ୍ରେଣ୍ଡସ୍, ମୁଇଁ ଗୁଟେ ଜିନିଷ କହିବି, ଇ ବର୍ଷ ସାରା ଆପଣମାନେ ଖୁସିରେ ରୁହନ୍, ହ୍ୟାପିରେ ରୁହନ୍। ଆଉ ଫ୍ରେଣ୍ଡସ୍, ସବୁବେଲେ ଏନ୍ତା ଭଲ ପାଇବା, ଆପଣମାନଙ୍କର ସପୋର୍ଟ, ଆପଣଙ୍କର ପ୍ୟାର ଇ ଗ୍ରାଜୁଏଟ୍ ଅଟୋ ବାଲା ଚ୍ୟାନେଲ୍ରେ ସବୁବେଲେ ଥାଉ। ସୋ ଫ୍ରେଣ୍ଡସ୍, ଏବେ ମୁଇଁ ବର୍ତ୍ତମାନ, ଆପଣମାନେ ଦେଖିପାରୁଥିବେ, ଇଟା ହଉଛେ ଜଗନ୍ନାଥପୁର ଛକ୍। ଦେଖନ୍, ଇଟା ହଉଛେ ଜଗନ୍ନାଥପୁର ଛକ୍। ସୋ ଆଜିର୍ ଭିଡ଼ିଓ ଗୁଟେ ବହୁତ ଇଣ୍ଟରେଷ୍ଟିଂ ହେବା ଲାଗି ଯାଉଛେ। ମୁଇଁ ଏବେ ନର୍ଲା ଯାଉଛେଁ। ଗାଇଜ୍, ଘରେ ମନା କରୁଥିଲେ ଯିବା ଲାଗି, ଯେହେତୁ ଆଜି ନୂଆ ବର୍ଷ, ଆଉ ନୂଆ ବର୍ଷ ଦିନ ଆପଣମାନେ ଜାଣିଛନ୍ କି ସବୁ ଲୋକ୍ ନାଇକେଁ ଘରେ ରହେସନ୍ ଆଉ ଘରର୍ ଫ୍ୟାମିଲି ସାଙ୍ଗେ ଟାଇମ୍ ସ୍ପେଣ୍ଡ କରସନ୍। ସୋ ବାକି ମୁଇଁ କାଣା କରବି ଫ୍ରେଣ୍ଡସ୍, ଯେହେତୁ ଏଜ୍ ଏ ଅଟୋ ବାଲା ମକେ ଯିବାକେ ପଡ଼ବା, ଆଉ ପଇସା ତ ଜରୁରୀ ଏ ଫ୍ରେଣ୍ଡସ୍। ପଇସା ନାଇଁ କମାଲେ ଘର୍ କେନ୍ତା କରି ଚଲବା, ଆପଣମାନେ ତ ଜାଣିଛନ୍। ଆଉ ଗାଡ଼ିର EMI ଅଛେ, ଯଦି EMI ନାଇଁ ଭରଲି ତ ଗାଡ଼ି ଘିଚି ନି ଯିବେ। ତ ସବୁ ତ ବୁଝବାକେ ପଡ଼ବା ଫ୍ରେଣ୍ଡସ୍। ଘରର୍ ଲୋକ୍ ମାନେ ଅବଶ୍ୟ ମନା କଲେ, ବଟ୍ ନାଇକେଁ ମୁଇଁ ଯିବାକେ ପଡ଼ବା। ତ ଚାଲନ୍, ଆଉ ନର୍ଲା ଗଲା ଭିତରେ ଯାହା ବି ଦୃଶ୍ୟ ହେବା, ଯାହା ବି ଇନସିଡେଣ୍ଟ ଘଟବା, ଆପଣମାନକେ ଦେଖାବି। ଆଉ ଫାଇନାଲି ମୁଇଁ ସେ ଘରକେ ଯିବି, ଯାହାକେ ମୁଇଁ ଆନବାର୍ ଲାଗି ଯାଉଛେଁ, ତା ଘରକେ ଯିବି, ସେ ମନକେ ବି ଦେଖାବି, ଆଉ ସେ ମନକେ ମୁଇଁ ଆନିକରି ପରଦେଶୀ ପଡ଼ାରେ ଛାଡ଼ବି। ତ ଲେଟ୍ ନାଇଁ କରୁଁ ଫ୍ରେଣ୍ଡସ୍, ଚାଲନ୍ ଜଲଦି ଜଲଦି ଯିମା। So this is the journey from Bhawanipatna to Narla, friends. କାଇଁ ଯିବ? ଛତିକୁଡ଼ା ଯାଉଛି। କାଇଁ ଯାଇଥିଲ? ଇଟା ଖଡ଼ିଆର ଯାଇଥିଲି ପ୍ରୋଗ୍ରାମ କରି, ବସ୍ ନାଇଁ ଚାଲବାକେ, ବେଶୀ ହଇରାଣ। ହେନ୍ତା କେଁ? ଭବାନୀପାଟଣାରୁ ଏତ୍କି ଦୂର ଚାଲି ଚାଲି ଆସିଛେ। ओ भाई, मारो मुझे, मारो, मारो मुझे, मारो, मारो। नहीं, ये मजाक हो रहा है, एक सेकंड। ଓ, ହେନ୍ତା କେଁ? ଟିକେ ହେଲ୍ପ କର ଆର ମତେ ଟିକେ ନିଅନ୍ ଛତିକୁଡ଼ା। ହଁ, ଚାଲ ବସ ଭାଇ, ମୁଇଁ ଯାଉଛେଁ, ନର୍ଲା ଯାଉଛେଁ। ନର୍ଲା ଯାଉଛେଁ। ହଁ, ହଁ, ବସ। ଟିକେ ନିଅନ୍ ହେନ୍ତା। ହଁ, ବସ, ବସ, ବସ। ବସଲ ତ? ଲେଟ୍ ଟିକେ ହଉଛି। ହଁ। କେନ୍ତା ଅଛ? କାଇଁ ଯାଇଥିଲ? କାଁ କାଣା କିନଲ? ବାବୁ। ଶସ୍ତା କାଁ କାଣା ହେଲା? କାଁ କାଣା ଶସ୍ତା? ହେନ୍ତା କେଁ? ଇଏ ଛୋଟ ପିଲାକୁ ହେନେ ବସୁଛୁ। ହଁ, ଚାଲ, ହେନ୍ତା ହେଲେ, ହେଁ? ଭଗବାନ ମଙ୍ଗଳ କରୁ। Okay, okay, same to you, same to you. ପ୍ରଭୁ ଜଗନ୍ନାଥ ଜଗତର ନାଥ, ଶୂନ୍ୟ ବ୍ରହ୍ମ ଦାରୁ ବ୍ରହ୍ମ ତମକେ ସବ ପରିବାରକୁ ସୁଖର ଛାୟା ଢାକି କରି ରଖିଥାଉ ପ୍ରଭୁ। Thank you, thank you, many many thanks. ଚାଲ, ବାଏ, ହେଁ? ବାଏ ବାଏ ଦାଦା। ହଁ। ଗାଇସ୍, ଦେଖନ୍, ଇଟା ମୁଇଁ ଛତିକୁଡ଼ା ପହଞ୍ଚିବି ନା। ଦେଖନ୍, ଇଟା ହଉଛେ ଛତିକୁଡ଼ା ଛକ୍। ଆଉ ଆପଣମାନେ ଜାନିଛନ୍ କି ନାଇଁ, ଯଦି ନାଇଁ ଜାନବା ବୋଲେ ଜାନନେ। ନୂଆ କରି ଯଦି ଆଉଟ୍ ଅଫ୍ ଭବାନୀପାଟଣାରୁ ଦେଖୁଛନ୍ ତ ଦେଖନ୍, ଲେଫ୍ଟ ସାଇଡ୍ ମୁଇଁ ଯିବି, ଇଆଡ଼େ ନର୍ଲା, ଆଉ ଇଆଡ଼େ ଗଲେ ଫ୍ରେଣ୍ଡସ୍ ଲାଞ୍ଜିଗଡ଼ ରୋଡ୍ ଇଟା। ତ ମୁଇଁ ଯେହେତୁ ନର୍ଲା ଯାଉଛେଁ, ଆପଣମାନେ ତ ଜାନିଛନ୍, ତ ମୁଇଁ ଇ ରୁଟ୍‌ରେ ଯାଉଛେଁ ଫ୍ରେଣ୍ଡ। ଦେଖନ୍, ଛତିକୁଡ଼ାରୁ ଲେଫ୍ଟରେ ଯିବେ ନର୍ଲା ଲାଗି। ଗାଇଜ୍, ଛତିକୁଡ଼ା ଛକରେ ବି ମତେ ଜଣେ ହାତ ମାରଲେ, ପଛଆଡ଼େ ଆଉଛନ୍, ଆପଣମାନକେ ଦେଖାବି। କେତେ ବଢ଼ିଆ ମାନେ ହ୍ୟାପି ନ୍ୟୁ ଇୟର୍ ଜଣାଉଛନ୍ ଆପଣମାନକେ। ତ ଚାଲନ୍, କିଛି କଥା ନାଇଁ, ଆଗକେ ଯାଇକରି ଆର୍ କାଣା କାଣା ଦେଖାବି ଆପଣମାନକେ, ହେଲା। ଗାଇଜ୍, ଦେଖନ୍, ଇଟା ମୁଇଁ ଛତିକୁଡ଼ା ପାର୍ ହେଲି, ଇଟା ଗୁଇରାପଦର ପହଞ୍ଚିବି। ଇଟା ହଉଛେ ଗୁଇରାପଦର, ଯେନ୍ ମାନେ ନାଇଁ ଜାନବାର୍ ତ ଜାନନେ। ତ ଫ୍ରେଣ୍ଡ ଦେଖନ୍, ସିନ୍ ଦେଖନ୍ ଫ୍ରେଣ୍ଡ। ଜବରଦସ୍ତ ଫ୍ରେଣ୍ଡ। वाह, क्या सीन है! ମାନେ ନର୍ଲା ଯିବା ରୋଡର ମାନେ ତାର both side of the road, ଆପଣମାନେ ଜାଣି ପାରୁଥିବେ କି କେନ୍ତା ଫୁଲ୍ ଅଫ୍ ଗ୍ରୀନ୍‌ର ମାନେ ଗଛ ମାନେ ଅଛେ, ଟ୍ରି ମାନେ ଅଛେ, ଆଉ କେତେ ସୁନ୍ଦର ଭ୍ୟୁଜ୍। ଦେଖନ୍, ଏନେ କେନ୍ତା ବଢ଼ିଆ ଭ୍ୟୁଜ୍ ଗୁଟେ ଅଛେ, ମାନେ ଏନ୍ତା ବ୍ରିଜ୍ ଅଛେ, ଦେଖନ୍। ବ୍ରିଜ୍ ଅଛେ, ଆଉ ବହୁତ ସୁନ୍ଦର ଭ୍ୟୁଜ୍ ଅଛେ। ଦେଖନ୍, ଇଆଡ଼େ ଫିଲ୍ଡ ଗୁଟେ ଅଛେ, ଦେଖିପାରୁଥିବେ ବ୍ରିଜ୍‌ର ସିଆଡ଼େ। ବହୁତ ବଢ଼ିଆ। ବେଶୀ ଦୂର ନାଇଁ ନା, 9 କିଲୋମିଟର ଗଲା ପରେ ଆମେ ନର୍ଲା ପହଞ୍ଚି ଯିମା। ତାପରେ ନର୍ଲାରୁ ଆର୍ ଟିକେ ଆଗକେ ଅଛେ। ଗାଇଜ୍, ଦେଖନ୍, ଆଗେ ଆପଣମାନେ ଦେଖିପାରୁଥିବେ କି ଟ୍ରାକ୍ ଅଛେ, ରେଲୱେ ଟ୍ରାକ୍, ମାନେ ନର୍ଲା ପହଞ୍ଚିବା ଆଗରୁ ଗୁଟେ ଟ୍ରାକ୍ ପଡ଼୍ସି। ଇଟା ହଉଛେ ସେ ରେଲୱେ ଟ୍ରାକ୍ ଫ୍ରେଣ୍ଡସ୍। ତ ଇନ ହ୍ୟାଣ୍ଡେଲ୍ ଧରବାକେ ପଡ଼ବା, ଏକଲା ତ ସୁଟିଂ କରି ନାଇଁ ପାରେ। ତ ଚାଲନ୍, ଭିଡ଼ିଓ ଟିକେ ବନ୍ଦ କରିଦେମା। ନର୍ଲା ଟ୍ରାକ୍ ତ ଆମେ ପାର୍ ହେଇ ସାରନୁ ନା ଫ୍ରେଣ୍ଡସ୍। ଚାଲିଛେ ମୋର୍ ଗାଡ଼ି, କେତେ ସ୍ପିଡରେ ଯାଉଛେ ଆପଣମାନେ ଦେଖବେ କେଁ। ମୁଇଁ ତ ବେଶୀ ସ୍ପିଡରେ ନାଇଁ ଚଲାଏ। ଦେଖନ୍, ମିଟର କଟା ଦେଖେଇ ଦଉଛେ 40। ମାନେ ଗୁଟେ ହାତେ ଫୋନ୍ ଧରିଛେ ଆଉ ଗୁଟେ ହାତେ ଚଲଉଛେ, ତ ବେଶୀ ସ୍ପିଡରେ ମୁଇଁ ଯାଇ ନାଇଁ ପାରେ। ଆଉ ହରବର ବି ହେବାର କିଛି ଜରୁରୀ ନାଇଁ ନା, କାଏଁ କି ଆଜି ନ୍ୟୁ ଇୟର୍, ଆଉ ନ୍ୟୁ ଇୟର୍‌ରେ ହରବର ହେବାର କିଛି ନାଇଁ ନା। ଆଉ ଯେତ୍କି ଆମେ ଆପଣମାନକେ ବି କହିବି କି ଯେତ୍କି ହେବା ଆପଣମାନେ ହେତ୍କି ପ୍ରୋଟେକ୍ସନ୍‌ରେ ରୁହନ୍, ଆଉ ମାନେ ସବୁବେଲେ ଅଲୱେଜ୍ ବି କେୟାରଫୁଲ୍। ଯେତେବେଲେ ଡ୍ରାଇଭିଂ କରୁଛନ୍ ସେତେବେଲେ କେୟାରଫୁଲି ଡ୍ରାଇଭ୍ କରନ୍। ଆଉ ଆପଣମାନକେ ଦେଖାବେ ଡାଇରେକ୍ଟ ସେନେକେ ଯାଇକରି କି, ମାନେ ମୁଇଁ କାହାକେ ଆନବା ଲାଗି ଯାଉଛେ ସେମାନକେ ଦେଖାବି, ଆଉ ଆପଣମାନଙ୍କର ସାଙ୍ଗେ ବି ପରିଚୟ କରାବି ଫ୍ରେଣ୍ଡସ୍। ଅଲରେଡ଼ି ମୁଇଁ ନର୍ଲା ପହଞ୍ଚି ଯାଇଛେ, ଦେଖନ୍। ହେଲା, ନର୍ଲା ମୁଇଁ ଏଣ୍ଟ୍ରି କଲି ଇଟା। ସୋ ଗାଇଜ୍, ଦେଖନ୍, ମୁଇଁ ପହଞ୍ଚି ଯାଇଛେଁ, ନର୍ଲା ପାର୍ ହେଇଯାଇଛେଁ। ଏବେ ଟିକେ ଇନ ମାନେ ୱାନ୍ ପାସ୍ କରବା ଲାଗି ଟିକେ ରହିଥିଲି। ତ ଦେଖନ୍, ଇଆଡ଼ୁ ମୁଇଁ ଆସଲି, ଦେଖନ୍, ଇ ରାସ୍ତା ଦିଗରୁ ମୁଇଁ ଆସଲି ଫ୍ରେଣ୍ଡସ୍। ଆଉ ସିଧା ଯିବେ ତ ଇଟା ଆପଣଙ୍କର ନର୍ଲା ଆଗକେ ଯେନ୍ ଯେନ୍ ଗାଁ ମାନେ ପଡ଼ବା ସେଟା ଆସବେ। ଆଉ ମୁନିଗୁଡ଼ା ଆପଣ ଯାଇପାରବେ, ବିଷମ କଟକ ଇ ରାସ୍ତାରେ ଯାଇପାରବେ। ଗାଇଜ୍, ଦେଖନ୍, ଇଟା ତ ଆପଣମାନେ ଜାନୁଛନ୍ କି ସେ ଦୁର୍ଗାପଟା ଯିବା ରୋଡ଼ରେ ବଡ଼ମା ଜଣେ ଭେଟଲେ ଆଉ ମତେ କହେଲେ ପଇସା ନାଇଁ ନା, ଆଉ ସେମାନେ ବଦେଲକୁମା ଯିବେ ଆକ୍ଚୁଆଲି। ତ ମୁଇଁ କହେଲେ ଦୁର୍ଗାପଟା ତକ୍ ମକେ ନେଇଦେ ବୋଲି କହେଲେ, ତ ମୁଇଁ, ଦେଖନ୍, ବସେଇଛେଁ ଆଉ ବଡ଼ମାକେ ବସେଇଛେଁ, ସେମାନକେ ଦୁର୍ଗାପଟାରେ ଛାଡ଼ିଦେବି। ତ ଦେଖନ୍ ଫ୍ରେଣ୍ଡସ୍, ଯେତେବେଲେ ବି ମୁଇଁ ଯେନ୍ ଆଡ଼େ ଯାଏସିଁ, ତ ଏନ୍ତା ବୁଢ଼ା ବୁଢ଼ୀ ଯିଏ ବି ହଉ, ଯାର୍ ନେ ପଇସା ନାଇଁ ଥିବା, ଆଉ ଯଦି ସେ ଯାଉଥିବା, ସେ ରାସ୍ତାରେ ଯାଉଥିବା, ତ ମୁଇଁ, ଆପଣମାନେ ତ ଜାଣିଛନ୍ କି ମୁଇଁ ଏନ୍ତା ଉଠେଇ ଦେସି, ପଇସା ନାଇଁ ମାଗେ। ଆଉ କାଣା ପଇସା ମାଗବେ ଫ୍ରେଣ୍ଡସ୍? ଆମର୍ ଆଇ ସମାନର ଲୋକମାନେ, ଆମର୍ ମା ସମାନର ଲୋକମାନେ, ଅବଭିୟସଲି ମୋର୍ ମା ନାଇଁ ନା, କିନ୍ତୁ ସେମାନେ ଆମର୍ ଆଇ କି ମା ସମାନର ଲୋକମାନେ। ତ ଆପଣମାନେ ଜାଣିଛନ୍ କି ମୋର୍ ମା ଏକ୍ସପାୟାର କରିଦେଲା ନା, I am very sorry for that. ତ ମୁଇଁ ଏନ୍ତା ଉଠେଇ ଦେସି ଆଉ ପଇସା ବି ନାଇଁ ମାଗେ ଫ୍ରେଣ୍ଡସ୍। शाबाश बेटा। ସୋ ଫ୍ରେଣ୍ଡସ୍, ଦେଖୁନ୍, hallelujah, hallelujah, praise the Lord. Friends, ଦେଖୁନ୍। ପରମେଶ୍ୱରକେ ନମସ୍କାର, ଯୀଶୁ ରାଜାକେ ନମସ୍କାର। ସୋ ଗାଇଜ୍, ଦେଖଲେ କି ବଡ଼ମାକେ ମୁଇଁ ଲିଫ୍ଟ ଦେଲି ଆଉ ବଡ଼ମା ମକେ ଆଶୀର୍ବାଦ କଲେ ଆଉ ଏବେ ଯାଉଛନ୍ ନା। ତ ଠିକ୍ ଅଛେ ବଡ଼ମା, ଚାଲ ମିଲମା, ବାଏ ବାଏ। ଗାଇଜ୍, ଅଲରେଡ଼ି ମୁଇଁ ପହଞ୍ଚି ଯାଇଛେଁ ଆଉ ଦେଖୁନ୍, ଇଟା ହଉଛେ ସେ ଘର, ମୁଇଁ ପହଞ୍ଚି ଯାଇଛେଁ ଅଲରେଡ଼ି। ସୋ ଗାଇଜ୍, ଆପଣମାନେ ଦେଖିପାରୁଥିବେ, ମୁଇଁ ଅଲରେଡ଼ି ପହଞ୍ଚି ଯାଇଛେଁ ଝୁରକାଭଟା। ଆଉ ଦେଖୁନ୍, ଗାଡ଼ି ହେନେ ରଖିଦେଲି ଆର୍ ଇଆଡ଼େ ଟିକେ ଆଇଛେଁ। ସୋ ଆପଣମାନେ ଦେଖିପାରୁଥିବେ, ଏବେ ମୁଇଁ ନିକରି ଯିବି, ଇନୁ ବାହାରିବେ, ଯେନ୍ ଫ୍ୟାମିଲିକେ ମୁଇଁ ନେବା ଲାଗି ଆଇଛେଁ, ତ ସେ ନାନୀ ମାନେ ବାହାରିବେ, ତ ଇମାନକେ ନିକରି ଯିବି ଭବାନୀପାଟଣା। ଆଇଲା ବେଲେ ଆପଣମାନେ ତ ଦେଖଲେ, ମାନେ କେତେ ଲୋକ୍ ମତେ ମିଲଲେ, ବୁଢ଼ୀ ମା ମାନେ ମକେ ମିଲଲେ, ଆଉ କେତେ ଲୋକ୍ ମକେ ଆଶୀର୍ବାଦ ବି କଲେ, ଆପଣମାନେ ଦେଖିପାରୁଥିବେ। ତ this was the journey from Bhawanipatna to Narla, Jhurkabhata. You might have seen Jhurkabhata, ଆପଣମାନେ ଦେଖିଥିବେ କି ଝୁରକାଭଟା, ବଟ୍ ଯଦି ନାଇଁ ଦେଖିବେ ତ ଆପଣମାନେ ମୋର୍ ଭିଡ଼ିଓ ଦେଖିଲେ ଜାନିପାରବେ ଝୁରକାଭଟା କେନ୍ ଆଡ଼େ ଅଛେ। ତ ଏଇଟା ଥିଲା ଭବାନୀପାଟଣାରୁ ନର୍ଲା ଜର୍ଣ୍ଣି। ତ ଏବେ ମୁଇଁ ଆପଣମାନକେ ସେ ଫ୍ୟାମିଲି ସାଙ୍ଗେ ପରିଚୟ କରବି, ଯାହାକେ ନେବା ଲାଗି ଆସିଛେଁ। ତ ସେ ନାନୀକର ଘର ହଉଛେ ଏଇଟା। ଆଉ ଏବେ ବର୍ତ୍ତମାନ ମକେ ପାଣି ଦେଲେ, ପିଆ ପୁଇ କଲି ନା, ସବୁ ମାନେ ହାତ ହୁତା ଧୁଇଲେ, ଖାଇବା ଲାଗି ଡାକୁଛନ୍। ଆଉ ଯଦି ମୁଇଁ ନାଇଁ ଖାଇବି ବୋଲେ ଫ୍ରେଣ୍ଡସ୍, ନାନୀକେ ଖରାପ ଲାଗ୍ବା, କାଏଁ ଯେ କି ଫ୍ୟାମିଲିଆର ୱିଥ୍ ମି, ମୋର୍ ସାଙ୍ଗେ ବହୁତ ପରିଚିତ ଆଉ ଏଜ୍ ଏ ଫ୍ୟାମିଲି ମେମ୍ବର ଏନ୍ତା ମକେ ଦେଖସନ୍। ଆଉ ମୁଇଁ ସେମାନକେ ସବୁବେଲେ, ଯେତେ ବି କାମ ପଡ଼୍ସି, ମାନେ ତାକର୍ ଅଟୋର ଯେତ୍କି ବି କାମ ପଡ଼୍ସି, ମୋର୍ ଅଟୋରେ ସେମାନେ ଯାଇଁ ବି ଯାଏସନ୍ କି ଯାହା ବି କାମ ହେସି, ମୋର୍ ଅଟୋରେ ମୁଇଁ କରସି। ତ ଫ୍ରେଣ୍ଡସ୍, ଦେଖୁନ୍, ଅଲରେଡ଼ି ଭିତରକେ ଯାଉଛେଁ, ଆପଣକେ ଦେଖାବି। ଖାନା ରେଡ଼ି ହେଇଗଲା ନା। So you can look at this house. ଆଉ ଆପଣମାନକେ ଗୁଟେ ଏଞ୍ଜେଲ ଟିକେ ଦେଖାବି। ଆପଣମାନେ ଦେଖବା ଲାଗି ତରସି ଯାଇଥିବେ ନା। ଦେଖୁନ୍, ସାଇଡ୍ରେ ଅଛେ ଆମର ଡୁଡୁ। ଡୁଡୁ। ହାଇ କରିଦେ ବେଟା। ଆଉ ଏଇଟା ହଉଛନ୍ ସେ ମୋର୍ ବ୍ରଦର, ମାନେ he is a teacher, ମାନେ ସେ ଗୋଟେ ହାଇସ୍କୁଲ ଟିଚର। ଆଉ ଆପଣମାନେ ଦେଖିପାରୁଥିବେ, ଆଜ୍ଞା ନମସ୍କାର। ଆଉ ଆଜ୍ଞା ଅଛନ୍, ଆଉ ଦାଦାର ବାପା। ଆଉ ଆଜ୍ଞା ବି ବସିଛନ୍ ଖାଇବା ଲାଗି, ମୋର୍ ଲାଗି ବି ଖାଇବା ଲାଗି ଅଲରେଡ଼ି ନାନୀ ପରସା ମାନେ ଯାଉଛେ। ଏଇଟା ନାଇଁ ସରବା ତା, କାଣା କାଣା ହେଇଛେ ଆଇଟମ୍ ଆପଣମାନେ ଦେଖିପାରବେ। ଆଉ ଡୁଡୁକେ ବି ଦେଖିପାରବେ। ଦେଖନ୍, ଡୁଡୁ ଲାଗି ମୁଇଁ ଆଇଛେ। ଡୁଡୁ ଏବେ ଯିବା ତାକର୍ ଆଇ ଘରକେ। ଆଉ ଦାଦା ଅଛନ୍, ଆପଣମାନେ ତ ଜାନଲେ ଦାଦା ଜଣେ ଟିଚର ହେ। ତ ଆପଣମାନକେ ଦେଖାବି ଖାଇବାର, ଆଉ ତାପରେ ଖାନା ପିନା ସବୁ ସରଲା ପରେ ଆମେ ଫାଇନାଲି ଭବାନୀପାଟଣା ଯିମା ପରଦେଶୀ ପଡ଼ା। କେତେ ବଢ଼ିଆ ଘର ହେଇଛେ, ସ୍ପେଶାଲି ଜଷ୍ଟ କହବାକେ ଚାହିଁବି, ଘର ତ ମତେ ବହୁତ ଭଲ ଲାଗଲା। ଦେଖନ୍ ଫ୍ରେଣ୍ଡସ୍, ଇଆଡ଼ୁ ଆଇଲି, ଆଉ ସିଆଡ଼େ ବି ରୁମ୍ ମାନେ ଅଛେ, ବହୁତ ବଡ଼ ବଡ଼ ରୁମ୍ ମାନେ ଅଛେ, ଆଉ ମତେ ବହୁତ ଭଲ ଲାଗଲା ଇନେ ଆଇକରି। ତ ଚାଲନ୍ ଫ୍ରେଣ୍ଡସ୍, ଖାଇବାଟା ଆମେ ଷ୍ଟାର୍ଟ କର୍ମା। ସୋ ଗାଇସ୍, ଦେଖନ୍, ଅଲରେଡ଼ି ଖାନା ଦେଇ ସାରିଛନ୍, ଆଉ ସିଆଡ଼େ ଡୁଡୁ ବି ଖାଉଛି, କେତେ ସୁନ୍ଦର, ଆପଣମାନେ ଦେଖିପାରୁଥିବେ। ଆଉ ବହୁତ ବଢ଼ିଆ ଆଇଟମ୍, କେତେଟା ଆଇଟମ୍ ହେଇଛେ ଆପଣମାନଙ୍କୁ ଦେଖାବି। ଦେଖନ୍, ଅଣ୍ଡା, ତାପରେ ଡାଲି ହେଇଛେ, ଆଉ ଏଇଟା ବି ଚିକେନ୍, ଦେଶୀ ଚିକେନ୍। ଦେଖନ୍ କେତେ ବଢ଼ିଆ। ଆଉ ଏଇଟା ମାଛ କରାହେଇଛେ, ମାନେ ଚାରଟା ଆଇଟମ୍ ଆପଣମାନେ ଦେଖବାକେ ପାଇବେ। There are four items are available here. ଆଉ ଏତ୍କି ଆଇଟମ୍ସ ଖାଇବାକେ ମିଲୁଛେ, ବହୁତ ଖୁସି ଲାଗୁଛେ। ଆଉ ଏଟ୍ ଏ ଟାଇମ୍ ଏତ୍କି ଖାଇ ପାରବି କି ନାଇଁ ଯେ ଡାଉଟ୍ ବି ଲାଗଲା ନା ଫ୍ରେଣ୍ଡସ୍। ଆଉ ଖାନା ତ ବହୁତ ବଢ଼ିଆ ଲାଗଲା। ତ ଚାଲନ୍, ଖାଇବାର ଝଲକ ଟିକେ ଦେଖନ୍। ସୋ ଗାଇସ୍, ଆପଣମାନେ ଦେଖିପାରୁଥିବେ, ମୁଇଁ ତ ଏବେ ଖାଇ ସାରିଲି ଆଉ ଟିକେ ରେଷ୍ଟ ନେବାର୍ ଲାଗି କହିଲେ, ଆଉ ବହୁତ ଜଲ୍ଦି ଏବେ ବାହାରିବେ ସେମାନେ। ଖାଇ ତ ସାରଲି, ବହୁତ ଗୁଡ଼ା ଆଇଟମ୍ ହେଇଥିଲା। ବେଶୀ ଖାଇ ବି ନାଇଁ ପାରି, ବହୁତ ଟେଷ୍ଟ ଲାଗଲା। ଆଉ ଦେଶୀ କୁକୁଡ଼ା ହେଇଥିଲା। ଆପଣମାନେ ତ ଜାଣିଛନ୍ କି ଆମର କଳାହାଣ୍ଡିରେ ଦେଶୀ କୁକୁଡ଼ାର ମାନେ କେତେ ଭ୍ୟାଲୁ। ଆପଣମାନେ ଜାଣିଛନ୍ ଆଉ କେତେ ମାନେ ପ୍ରାୟୋରିଟି ଦିଆଯାଏସି। ବ୍ରଏଲରର ହେତ୍କି ଲୋକ୍ ଖାଇଲେ ବି ତାର ଗୋଟେ ମଜା ଅଲଗା, ଆଉ ଦେଶୀର ଟିକେ ବି ଖାଇଲେ ତାର ମଜା ଗୋଟେ ଅଲଗା। ତ ଦେଶୀ ହେଇଥିଲା, ଆଉ ବ୍ରଏଲର ବି ହେଇଥିଲା, ମାଛ୍ ହେଇଥିଲା, ମସରୁମ୍ ହେଇଥିଲା, ଆଉ ଦାଲି ହେଇଥିଲା ଆଇଟମ୍ ମାନେ। ତ ଏତେ ଗୁଡ଼ା ଆଇଟମ୍ ତ ମୁଇଁ ନେଇ ଖାଏ ଫ୍ରେଣ୍ଡସ୍। ନାନୀକେ କହେଲା ପରେ ବି ସବୁ ପରସି ଦେଇଥିଲେ। ତ ବହୁତ ଭଲ୍ ଲାଗଲା, ଖାନା ବହୁତ ଟେଷ୍ଟି ଥିଲା। ଆଉ ଖାଇ ଖୁଆ ତ ସାରଲି ନା, ଆପଣମାନେ ଦେଖିପାରୁଥିବେ। ଆଉ ମୁଇଁ ଜଷ୍ଟ ଇଟା ମାନେ ବାରଦୁଆରର ତାର ଫ୍ରଣ୍ଟରେ ଗୋଟେ ଷ୍ଟାର୍ଟିଂ ରୁମ୍ ଇଟା, ଇଆଡ଼େ ବି ଏଣ୍ଟ୍ରି ହେସି। ଆଉ ଘର୍ ବହୁତ ବଡ଼ ଘର୍, ସିଆଡ଼େ ବି ତାକର ମାନେ ଡୋର୍ ମାନେ ଅଛେ, ବହୁତ ଗୁଡ଼ା ଡୋର୍ ଅଛେ। କିନ୍ତୁ ଇଟା ଯେହେତୁ ଆଜି ମୁଇଁ ଆଇଛେଁ ବୋଲିକରି ଇଆଡ଼େ ଡୋର୍ ଇଟା ଓପନ୍ ହେଇଛେ। ସାମନାରେ ମୋର୍ ଅଟୋ ଅଛେ, ଦେଖନ୍, ସେଟା ହଉଛେ ମୋର୍ ଅଟୋ। ଆଉ ଇଆଡ଼େ ଏବେ ଟିକେ ରେଷ୍ଟ କରୁଛେଁ ମୁଇଁ। ଆଉ କିଛି ମିନିଟ୍ ତାର୍ ପରେ ନାନୀ ଆଉ ଡୁଡୁ ଆଉ ସେ ଆମର ସାର୍ ମାନେ ଯିଏକି ଜଣେ ଟିଚର୍, ସେ ଦାଦା ବାହାରିବେ। ଆଉ ଇ ତିନ୍ ଜଣକେ ଧରବି ଆରୁ ମୁଇଁ ପରଦେଶୀପଡ଼ା ଯିବି ଭବାନୀପାଟଣା। ତ ସବୁ ଆପଣମାନକେ ଦେଖାବି। ତ ଆପଣମାନେ ହୁଏତ ବୋରିଂ ହଉଥିବେ, ତ କିଛି ଟେନସନ୍ ନାଇଁ friends. Will not take more times, only just 15 to 20 minutes, they will be ready. Guys, ଇଟା ସବୁ ଚଉଲ୍ ମାନେ ଦେଖନ୍, ଏତେ ଗୁଡ଼ା ଚଉଲ୍, ମାଇଣ୍ଡ ବ୍ଲୋଇଂ ହେଇଯିବା ଆପଣମାନଙ୍କର। ତ ଦେଖନ୍, ଖାଇବାର ଯଦି କଥା ହେମା, ଚଉଲ୍ ଯଦି କଥା ହେମା, ତ ମାନେ ଆଭେଲେବୁଲ୍ ହେ, ଆଭେଲେବୁଲ୍ ପୁରା ମାନେ ଷ୍ଟକେଜ୍ ଅଛେ। ଆଉ ଏବେ ଦଉଛନ୍ ତିନ୍ ଚାର୍ ବସ୍ତା, ମୁଇଁ କେନ୍ତା କରି ନେସି ଯେ ମୋର୍ ମୁଡ୍ ଅଫ୍ ହେଇଗଲା ନା। ଅଟୋରେ ଜାଗା ତ ହେବା ଅବଶ୍ୟ ଯେ, ତ ଟିକେ ଆକ୍ଚୁଆଲି ୱେଟ୍ ହେଇଯିବା। ଏଇଟା କେତେ ଅଛି, କେତେ କେଜି ଅଛି? ଏଟା ହେଇଯିବା 80 କେଜି ଖଣ୍ଡେ। ଗୁଟେ ବସ୍ତା? ହଁ। ସୋ ଫ୍ରେଣ୍ଡସ୍, ଦେଖୁନ୍, ଗୁଟେ ବସ୍ତା ଏଇଟା ପୁରା 80 କେଜି ଅଛେ, ଆର୍ ଆଜ୍ଞା ଧରିଛନ୍ ବସ୍ତା ଏବେ ନେବାର୍ ଲାଗି। ସୋ ଗାଇଜ୍, ସବୁ ସାମାନ ଅଲରେଡ଼ି ଲୋଡ୍ ହେଇ ସାରଲା, ଆଉ ଆଜ୍ଞା ଆଉ ନାନୀ କରି ବସୁଛନ୍, ଦେଖୁନ୍। ହେଲା। ତ ଏମାନେ ବସା ବୁସି ଏବେ କରବେ ନା, ଏବେ ବର୍ତ୍ତମାନ ଆମର ଜର୍ଣ୍ଣି ଷ୍ଟାର୍ଟ କର୍ମା। ନର୍ଲା ଝୁରକାପଡ଼ା, ଝୁରକାଭଟାରୁ ଭବାନୀପାଟଣା ଜର୍ଣ୍ଣି ଏବେ ଆମେ ଷ୍ଟାର୍ଟ କର୍ମା। ଖରା ବି ଟିକେ ହଉଛେ, 3 ବାଜଲା ନା। ତ ଦେଖୁଁ କେତେ ଟାଇମ୍ ଲାଗ୍ବା ଭବାନୀପାଟଣା ପହଞ୍ଚୁ ପହଞ୍ଚୁ। ପୁରା ସ୍ଲୋରେ ଯିବାକେ ପଡ଼ବା, ଯେହେତୁ ମୁଇଁ ଫ୍ୟାମିଲି ନେଇ କରି ଯାଉଛେଁ, ତ ଆଉ ଲୋଡ୍ ବି ଅଛେ, ଚାଉଲ୍ ମାନେ ବହୁତ ଲୋଡ୍ କରାଯାଇଛେ। ତ ଆରାମସେ ଯିମା। ଆଉ ଆଜ୍ଞା ଏବେ ବସବେ, ଆଉ ଚାଲନ୍, ଠିକ୍ ଅଛେ। ଆଉ ରାସ୍ତାରେ ଆପଣମାନକେ ଦେଖାବି, ସବୁ ଲୋକ୍ ବସି ସାରଲେ ନା। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ଚାଲନ୍, ରାସ୍ତାରେ ଯେନ୍ ଯେନ୍ ଭଲ୍ ସିନ୍ ଆଇବା ଆପଣମାନକେ ଦେଖାବି। ସୋ କିପ୍ ୱାଚିଂ ଆଉ ୱେଟ୍ କରନ୍ କି ରାସ୍ତାରେ ଯାହା ବି ସିନ୍ ଆଇବା ଭଲଟା ଆପଣମାନକେ ଦେଖାବି। ତ ଚାଲନ୍ ଫ୍ରେଣ୍ଡସ୍, ଯିମା। ସୋ ଗାଇସ୍, ଆପଣମାନେ ଦେଖିପାରୁଥିବେ, ମୁଇଁ ଯେନ୍ଟା କି ଆପଣମାନକେ ନର୍ଲାରୁ ଜର୍ଣ୍ଣିଟା ଷ୍ଟାର୍ଟ ହେଇଥିଲା ଆଉ ଏଇଟା ମୁଇଁ ପରଦେଶୀପଡ଼ା ଅଲରେଡ଼ି ଆସି ସାରଲି। ଆଉ ଗାଡ଼ିରେ ଯାହା ବି ସାମାନ ଥିଲା, ମୁଇଁ ତ ସବୁ ପୁଛି ପୁଛା କରି ଇଏ କଲି ନା, ସଫା କରୁଛେଁ। ଏଇଟା ବର୍ତ୍ତମାନ ଆପଣମାନେ ଦେଖିପାରୁଥିବେ, ସଫା ସୁତରା ଚାଲିଛେ। ଆଉ ଦେଖନ୍, ମ୍ୟାଡ଼ାମ୍ ଘରକେ ଆଣିଦେଲି, ଆଉ ନାନୀ ଅଛନ୍, ଆଜ୍ଞା ବି ଅଛନ୍ ଏବେ। ତ ବାଏ ବାଏ ଟିକେ କରିଦିଅ ନାନୀ। ତ ଫ୍ରେଣ୍ଡସ୍, ଆପଣମାନକେ ହ୍ୟାପି ନ୍ୟୁ ଇୟର୍ ଜଣାଉଛନ୍, ରିପ୍ଲାଏ ଦେବେ କମେଣ୍ଟ କରି କରି। ତ ଠିକ୍ ଅଛେ, ଚାଲନ୍, ଆଜି ଇଟା ଥିଲା ଆଜିର ଜର୍ଣ୍ଣି ନ୍ୟୁ ଇୟର୍ରେ ଭବାନୀପାଟଣାରୁ ନର୍ଲା ଆଉ ନର୍ଲାରୁ ଭବାନୀପାଟଣା। ସୋ ଫ୍ରେଣ୍ଡସ୍, ମିଲମା ଆମର ନେକ୍ସଟ ବ୍ଲଗ୍ ନେ। ଆମର ଡୁଡୁ ଅଛନ୍, ଯାକେ ଆନବାର୍ ଲାଗି ଯାଇଥିଲି। ଆମର ଡୁଡୁ, ଇଟା ହଉଛନ୍ ମିସ୍ ୱାର୍ଲଡ। କେତେ ସୁନ୍ଦରୀ ଦେଖନ୍ ଫ୍ରେଣ୍ଡସ୍। କମେଣ୍ଟ କରି କରି କହେବେ ଆମର ଡୁଡୁ କେନ୍ତା ଦିଶୁଛେ, ହେଲା। Oh my God! Wow! ଠିକ୍ ଅଛେ, ରହିଲି, ବାଏ। ଆଉ ମିଲମା ଆମର ନେକ୍ସଟ ବ୍ଲଗ୍ ନେ ଫ୍ରେଣ୍ଡସ୍। ଆଜି ଲାଗି ଏତ୍କି, ଇଟା ଥିଲା ଆଜିର blog. So let's see in our next vlog. Bye bye.